ଜୟ ଶ୍ରୀରାମ ସାଙ୍ଗମାନେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ମୁଇଁ ଅଶୋକ। ଆଉ ଇହାଦେ ତ ସେ ଘାଟିର, ବୋଲେ ଘାଟିର ପହେଲା ପହେଲା ଯେନ୍ ପଡ଼୍ସି ଢାବାଟା ରାଜସ୍ଥାନିଆ, ସେନ ଅଛୁଁ, ଆମଦଲାର। ଆଉ ଇନ ଅଛୁଁ, ରାତି କେତେ 2 ବଜେ ପହଞ୍ଚି ଯାଇଥିନୁ ବୋଲେ ଘାଟି ଏ। ତ କେ ନି ଯାଉଥାଇ ବୋଲେ ଆମେ ବି ନି ଯାଇ, ହେଥିର୍ ଲାଗି ଘାଟିରୁ ରାତିନ୍ ପାର୍ କରବାରଟା ଭଲ୍ ନି ସେ ଘାଟି। ନାଇଁ, ଦୁଇ ତିନିଟା ଗାଡ଼ି ହେଲେ ପାର୍ କରି ହେସି, ଏକଲା ଗାଡ଼ି ହେଲେ ନି ହୁଏ, ହେଥିର୍ ଲାଗି ନି ଯାଇନା ଆମେ ବି। ଇହାଦେ ବାହାରିମୁ, ନାସ୍ତା ନୁସ୍ତି କରିକିନା ଇନୁ ବାହାରିମୁ, ତାପରେ ଏତ୍କେ ସିନ୍ଧେକେଲା ନୋ ଏଣ୍ଟ୍ରି ଲାଗି ଯାଇଥିବା ବୋଲେ ଦେଖମା କେନ୍ତା କାଣା ହଉଛେ ଯେ। ବ୍ଲଗ୍ ଷ୍ଟାର୍ଟ କରିଦେନି ନ, କଣ୍ଟିନ୍ୟୁ। ମାନେ ଏଇଟା ଆମଦଲା ଘାଟିନୁ ବାହାରି ଗଲେ ନା, ଏଇଟା ଆମଦଲା ଘାଟି ଉପରେ। ଗ୍ୟାସ୍ ଗାଡ଼ି ଗୁଟେ ବ୍ରେକ୍ ଡାଉନ୍ ପଡ଼ିଛେ, ମଝା ରୋଡ଼େ। ଟିକେ ସାଇଡ଼୍କେ ଅଛେ ଏବଂ ରାଇଟ୍ ସାଇଡ଼୍, ରଙ୍ଗ ସାଇଡ଼୍ ନ ବ୍ରେକ୍ ଡାଉନ୍ ପଡ଼ିଛେ। ଆକ୍ସିଡେଣ୍ଟ ହେଇଯାଇଛେ, ହେଥିର୍ ଲାଗି ଆଗର ଶୀଶା ସୁଶି ଭାଙ୍ଗି ଯାଇଛେ ଗାଡ଼ିର। ଓଭରଟେକିଂର ଚକ୍କର ନ, ଓଭରଟେକିଂର ଚକ୍କର ନ ଆକ୍ସିଡେଣ୍ଟ। ଗାଡ଼ି ଗୁଟେ ପଲଟି ଯାଇଛେ ପୁରାପୁରି। ପମ୍ପକେ ପାଏନ୍ ଭରବାର୍ ଲାଗି ଇଟା ଯାଉଛେ ବାଲ୍ଟିନ୍ ଧରିକିନା। ଆଉ ପାଏନ୍ ଭରମା। ଏଟା ସେ ଆଉ ଗୁଟେ ଟେଲର୍ ଯେନ୍ଟା କାଲି ଭିଡ଼ିଓ ବନେଇଥିଲି। ଚାଲ, ପେଟ୍ରୋଲ ପମ୍ପ ହେଟା ଅଛେ, ପାଏନ୍ ଟିକେ ଭରିନୁ। ଇଟା ଏତ୍କି ସାମାନ ନେଇଗନୁ, ଇଟା ଗ୍ଲାସ୍ ସାଫ୍ କରବାର୍ ଲାଗି ସେ କ୍ଲିନର୍ ନେଇଗନୁ, ଆଉ ଇଟା ଭୁଜା ଖାଉଛେଁ, ଚକୋଲେଟ୍ ନେଇଛୁଁ ଖାଇବାର୍ ଲାଗି। ତ ଚାଲ, ଆମର୍ ଗାଡ଼ି ଦେଖୁଛ, ପଥର ଲୋଡ୍ ହେଇଛେ, କଞ୍ଚା ମ୍ୟାଙ୍ଗନିଜ୍ ପଥର ହେ। ତ ସାମାନକେ ଗାଡ଼ି ନ ରଖିଦେଇଛେ, ସିଆଡ଼େ ଯିବାର ଦୁକାନକେ ଫେର୍ ଆଇସି। ଚାଲ। ମାନେ ଇଟା ସାଇକେଲ ଥି ଯାଉଛେଁ, ଇ ପାଖର ଗାଁ ଗୁଟେ ଗାଁକେ, ସେ ଗାଁ ନ ପିଆଜ ଆଉ ଲେସୁନ୍ ଘିନବାର ଅଛି ଟିକେ ଖାଲି। ବୋଲେ ଆମର୍ ଗାଡ଼ି ହେନ ରହିଯାଇଛେ, ଆଉ ଗାଡ଼ି ଅଛେ ଇଟା ହେନ ସେ ବୋଲେ କୁସେର୍ ବିକୁଥିଲେ, ସେମାନଙ୍କର ସାଇକେଲ ଇଟା ମାଗିନି, ଆଉ ଇଟା ଲେସୁନ୍ ପିଆଜ ଘିନବାର୍ ଲାଗି ଯାଉଛେଁ ସାଇକେଲ ନ। ଯାଏସିଁ, ଗାଁ ଭିତରକେ ଯିମି, ପିଆଜ ଆଉ ଲେସୁନ୍ ଘିନିକିନା ପଲାବାର, ଗାଡ଼ି ନିକେ ଫେରିକି ଆଏବାର। ଗାଧବାର୍ ଲାଗି ଯାଉଛେଁ, ଏଇଟା ପାଏନ୍ ଅଛେ ଭିତରେ। ଦେଖିପାରବେ, ବୋଲେ ଗାଧୁଛନ୍ ଇନ, ଗାଡ଼ି ମାନେ ଠିଆ ଅଛେ। ଆମର୍ ଗାଡ଼ି ତ ସିଆଡ଼େ ରହିଗଲା, ବ୍ରିଜ୍‌ର ସିଆଡ଼େ। ମୁଇଁ ଇଆଡ଼କେ ଇଟା ଆସିଛେଁ ଗାଧବାର୍ ଲାଗି। ଯାଏସିଁ ଫଟାକ୍ ସେ ଗାଧମି। ରାନ୍ଧା ବଢ଼ା ତ କରୁଛନ୍ ସେମାନେ, ମୁଇଁ ଗାଧି ଆସେ। ମୁଇଁ ଗାଧିକିନା ଗଲେ ଗାଡ଼ିକେ ଜୁଗିଥିମି ବୋଲେ ସେମାନେ ଆସବେ ଗାଧି। ତାପରେ ଗଲେ ଏତ୍କି ଏକା ସାଙ୍ଗେ ଖାଇମି। ଚାଲ, ଗାଧି ଗୁଧା ଦେମି, ତାପରେ ଯାଉଛେଁ ଗାଡ଼ି ନିକେ ଇହାଦେ। ସେମାନେ ଗାଧି ଆସବେ ମୋ ଗୁରୁମାନେ। ଆଉ ମୁଇଁ ଗାଡ଼ି ନ ଥିମି, କାଁଜେ ଗାଡ଼ି ଲାଇନ୍ ତ ଅଡ଼ୁଆ ଜାନୁଛ, ପୁରା ଜୁଗବାର ପଡ଼ବା। ନାଇହେଲେ କାଁ କିଛି କିଛି ବି ସବ୍ ଗାଡ଼ି ବି ନି ରହେ, ଧରିକିନା ପଲେଇ ଯିବେ। ଏଇଟା ଶୁଇଥିନୁ, ଟେଲର ଭିତରେ ମୁଇଁ ଶୁଇଥିନି। ଆଉ 5 ବାଜିଗଲାନ, ଉଠିଛେଁ ଇହାଦେ। ଚେହେରା ଟିକେ କେନ୍ତା ଅଛେ ଦେଖୁନ୍। ଠିକ୍ ଅଛେ ଆଜି। ଆଜି ଟିକେ ନି ଶୋଇବାର୍ ଭଲସେ ବୋଲିକିନା। ଶୋଇବାର୍ ତ ମିଲୁଛେ ନା ଯେ, ରାତି ଟିକେ ନି ଶୋଇଲେ ଟିକେ ଅଡ଼ୁଆ ବେଶୀ। କାଁ କର୍ମା, କାମ୍ ତ ଆମର୍ ଏନ୍ତା ଏ, ରାତିର୍ କାମ୍। ଭିଡ଼୍ ଭଡ଼ାକ୍କା ରହେସି ନି ଦିନ୍ ବେଲେ, ହେଥିର୍ ଲାଗି ଦିନ୍ ବେଲେ କମ୍ ଚଲସୁଁ। ଆଉ ଖରା ହଉଛେ, ଖରା ହଉଛେ ବୋଇଲେ ଟାୟାର୍ ବି ଦେଖବାର୍ ପଡ଼୍ସି, ଗାଡ଼ିକେ ବି ଦେଖବାର୍ ପଡ଼୍ସି। ଲୋଡ୍ ଏତ୍କି ନେଇକିନା ଯାଉଛେ ବୋଇଲେ ଗାଡ଼ି ରାତି ଥଣ୍ଡା ହିସାବେ ଚଲଲେ ବଢ଼ିଆ। ତ ଚାଲ ବାହାରିମା ଇନୁ ବେଲବୁଡ଼ାକେ, କାଏଁ ଯେ ସିନ୍ଧେକେଲା ନୋ ଏଣ୍ଟ୍ରି ଅଛେ, ଗଲେ ବି କିଛି ଫାଇଦା ନାଇନ। ହେଥିର୍ ଲାଗି ବାହାରିମା ସେନିକେ ଯାଇକିନା ନୋ ଏଣ୍ଟ୍ରି ପାର୍ କର୍ମା। ଆଉ ଆମର୍ ଗାଁ ପାଖାପାଖି ରହେମା ବାଗିର୍ ଲାଗୁଛେ, ଦେଖାଯାଉ। କାଲି ତ 4 ବଜେ ବାହାରିବାର କଥା, 4 ବଜେ ବାହାରିମା ବୋଲିଥିନୁ, ଦେଖଲା ବେଲେ 8, 9, 10 ବଜେ ବାହାରିନୁ। ଆଜି କେତେ ବଜେ ବାହାରିମା ଯେ ଦେଖାଯାଉ, ନାଇଁ କି? ଚାଲ। ବାହାରି ଗନୁ ନା ସେନୁ, ଆଉ ପାଞ୍ଚଟି ଗୁଡ଼ି କ୍ରସ୍ କରୁଛୁ ଇଟା। ଦେଖିପାରବେ। ପଦମପୁର ପାର୍ କରିକିନା ଗୁଟେ ଚାହା ଦୁକାନ ପାଖେ ଇଟା ଶୁଇଥିନୁ। ଇହାଦେ ଆମେ ଉଠିକରି ଇନ ଫ୍ରେଶ୍ ହେଇକିନା ଇଟା ଗାଡ଼ି ବାହାରେ ବସିଛେଁ। ଯିମା ଆଜି ସରେଇପାଲି ପଟେ, ଆଉ ଗାଡ଼ିର କାମ୍ ଟିକେ ବୋଇଲେ ଲାଇଟ୍ ଫାଇଟ୍ ଟିକେ ନି ଜଲବାର୍, ତ ସେ ଲାଇଟ୍ ଫାଇଟ୍ ଟିକେ ଲଗାବାର୍ ଅଛେ। ତ ଇ ବ୍ଲଗ୍ ତ ଲମ୍ବା ହେଇଯାଉଛେ, ତ ଇ ବ୍ଲଗ୍‌କେ ଏଣ୍ଡ କରୁଛେଁ। ଆପଣମାନଙ୍କୁ ବ୍ଲଗ୍ ଯଦି ପସନ୍ଦ ଲାଗିଥିବା ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଏନ୍ତା ଏନ୍ତା ବ୍ଲଗ୍ ଦେଖବାର୍ ଲାଗି ଜରୁର ଲାଇକ୍, ଇଟା ସେୟାର, ଇଟା ସବସ୍କ୍ରାଇବ୍ କରବେ। ଆଉ ମିଲମା ଆଉ ଗୁଟେ ବ୍ଲଗ୍‌ନ, ସେଦିନ ତକ୍ ଟାଟା, bye bye, good night, sorry, good morning.